ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍। ଆର୍ ବହୁତ ଦିନ ହେଲାନ ଭିଡ଼ିଓ ବି ମୋର୍ ବନ୍ଦ ହେଇଯାଇଛେ। ଆର୍ କାଣା କି ମୋର୍ ମେସିନ୍ ବି ଖରାପ ହେଇଯାଇଥିଲା କିନି, ତ ହେଥିର୍ ଲାଗି ମୋର୍ ଭିଡ଼ିଓ ବି ବନ୍ଦ ହେଇଯାଇଛେ। ଆଉ ଦେଲେ ଡେଲି ତ ରୁଟିନ୍ର ଦେତି, ବାକି ସେଟା ବି ଆର୍ ନାଇଁ କରବାନ। ତ ଏଇଟା ଦେଖୁନ୍, ଆର୍ ମୋବାଇଲ୍ ବି ଟିକେ ନାଇଁ ଚାଲୁଥାଏ ନା, ହେଥିର୍ ଲାଗି ବହୁତ ଦିନ ହେଲାନ ବନ୍ଦ ହେଇଯାଇଛେ। ତାପରେ ଯେ ଏଇଟା ଦେଖୁନ୍, ରନ୍ଧା ବଢ଼ା ଅଧାତିଆ ହଉଛେ। ଆଉ ଏଇଟା ସୋଲ୍ ଅନା ହେଇଛେ, ଯେନ୍ଟା କି ଏବେ ଯେନ୍ ଗଦି ମାନେ ନାଇଁ ମିଲୁଛେ କେଁ, ସୋଲ୍ର ଯେନ୍, ସୋଲ୍ର ବୋଲସି ନା, ସେ ସ୍ପଞ୍ଜ ବାଲା ଯେନ୍, ତ ହେଟା ମାନକୁ ମୁଇଁ ଖୋଲ୍ ଲଗେଇ ଦଉଛେଁ। ତିନ୍ ଚାର୍ଟା ହେଇଛେ, ପୁରା ବଡ଼ଟା ଆନିଥିଲେ ଦୁଇଟା, ତ ହେଟାକେ ଆମେ କାଟିଛୁଁ ଘରେ ଖଟ୍କେ ନାପିକରି, ତାର୍ ମାନେ ପଲଙ୍ଗ ମାନକୁ ନାପିକରି। ତାପରେ ଏଇଟା ଦେଖୁନ୍ କରିଛୁଁ, ସାଇଜ୍ ମାନେ ବି ଅଛେ, ବାକି କିଏ ଗୁଟେ ଆସିଲେ ଗଲେ ନାଇଁ କେଁ ଏଟା ଦେବାଟା ଗୁଟେ ସୁବିଧା କିନି ହେବା, ତ ହେଥିର୍ ଲାଗି ଆମେ ନା ତିନିଟା କାଟି ପକେଇଛୁଁ ଘରେ। ଆଉ ସବୁଆଡ଼େ ଏନ୍ତା ବାରଣ୍ଡା ମାନେ ଯେନ୍ ମେଲା ହେଇଥିସି ନିକେଁ, ଏନ୍ତା କିଏ ଗୁଟେ ଆସିଲେ ହେନେ ବସି ଉଠି ବି ହେବା ବୋଲିକରି ମୁଇଁ ଏଇଟା, ହଁ, ତ ଖୁଲିଦି। ତ ଏଇଟା ଦେଖୁନ୍ ମିଲ୍କି ଅଛେ, ତ ମିଲ୍କି ଏଇଟା ମୋର୍ ଫୋନ୍କେ ବି ମାନେ ଘିଚି ପକଉଥିଲା, ତ ହେଥିର୍ ଲାଗି ଟିକେ ଇଆଡ଼୍ ସିଆଡ଼୍ ହେଇଗଲା ମୋର୍ କହେବାର୍ଟା ବି। ତ ଏଇଟା ଦେଖୁନ୍ ମୁଇଁ ନାପି ଦଉଛେଁ, ଆଉ ସବୁଥିରେ ଏଇଟା କଟନ୍ ଶାଢ଼ୀ ମାନେ ଦେଇ ଦଉଛେଁ। ସିଫନ୍ ଶାଢ଼ୀ କାଣା ଦେବ କୁହ ଇହାଛିନି? ଆଉ ବର୍ଷା ମାସ ଆର୍ ସିଫନ୍ ଶାଢ଼ୀ ନାଇଁ ନ ବି, ହେଥିର୍ ଲାଗି ମୁଇଁ ବି ପିନ୍ଧେ ନାଇଁ ସିଫନ୍ ଶାଢ଼ୀ, ସବୁ ତ ମୋର୍ କଟନ୍ ଶାଢ଼ୀ ନ। ତ ସିଫନ୍ ଶାଢ଼ୀ ମୁଇଁ ବିଲକୁଲ୍ ବି ନାଇଁ ପିନ୍ଧେ, ହେଥିର୍ ଲାଗି ନାଇଁ ନ ବି ସିଫନ୍ ଶାଢ଼ୀ। ତ ଦେଖୁନ୍, କେତେ ଦିନ କଟନ୍ ଶାଢ଼ୀ ଯାଉଛେ, ଫେର୍ ନୂଆଟା ବାହାରିଲେ ଫେର୍ ଏଟାକେ ଫିକି ଦେଇକରି ଫେର୍ ନୂଆଟା ଲଗେଇଦେଲେ ହେବା। ତ ଏଟା ଦେଖୁନ୍, ମୁଇଁ ନାପି ନାପି କରି କରି ଦଉଛେଁ। ଆଉ ପୁରା କଣ୍ଟକେ କଣ୍ଟ ନାପିଥିବ ବି ଫେର୍ ବି ନେକେ ପୁରା ଲମ୍ବା ଲୁମ୍ବି ହେଇଯାଏସି। ତ ହେଥିର୍ ଲାଗି ମୁଇଁ ଫେର୍ ଫିତା ଲଗେଇଥିସି। ଆଉ ଚାଲୁନ୍ ଦେଖମା, ଇହାଛିନି ସିଲାମି। ମେସିନ୍କେ ମୁଇଁ କାଲି ଠାନୁ ଅନା ହେଲାନ। ହୋଇଲେ ବନଲୋ ନାଇଁ କଣ ଟିକେ ମୋର୍ କାନେ କାନେ ଟିକେ ତୁଇ। ତ ଏଇଟା ଦେଖୁନ୍, ମେସିନ୍ଟା ଆନିକି ଲଗେଇଦେଲେ ଟଙ୍କା ଦେଇଥିଲେ, ତାମାନେ ଘରୁ ନେଇଥିଲେ। ତ କେନ୍ତା ହେବା କି ଜାନି, ଏଟା ପହେଲା ମୁଇଁ ସିଲାମି। ସବୁ ତ ତେଲ୍ ତୁଲା ଦିଆ ହେଇକରି ଆନିଛେ, ଅନା ହେଇଛେ ଘରକେ। ତ ଦେଖୁନ୍, ରହ ଲୋ ଧନରେ, ମୋର୍ କାନେ ନାଇଁ। ହେଲା, ହେଲା। ତ ଟିକେ ପହେଲା ସିଲେଇ ପଡ଼ବା କି ନାଇଁ ଯେ ଦେଖୁଛେଁ, ସିଲେଇ ନାଇଁ ପଡ଼ଲେ ନାଇଁ କେଁ ଫେର୍ ଫୋନ୍ ଫୁନା କରି କରି ଫେର୍ କହେମି କି ନାଇଁ ହେଲା ବୋଲିକରି। ତ ବହୁତ ଦିନ ହେଲାନ ମୋର୍ ସିଲାବାଟା ବି ବନ୍ଦ ହେଇଯାଇଛେ, ଆଉ ହେଥିର୍ ଲାଗି ମୁଇଁ କପଡ଼ା ବି ଫିରେଇ ଦେଇଛେଁ। ନାଇଁ ସିଲେ, ଲୋକ୍ କହେଲେ ନାଇଁ କେଁ ସତ୍ ବି ନାଇଁ କରନ, ମେସିନ୍ ଖରାପ୍ ହେଇଛେ ବୋଇଲେ। ତ ଯେତେ ଲୋକ୍ ଆନିଥିଲେ ବି ସମସ୍ତଙ୍କୁ ମୁଇଁ ଫିରେଇ ଦେଇଥିଲି, କାଏଁଥିର୍ ଲାଗି କି ଠିକ୍ ଠିକ୍ନା ନାଇଁ ଥେନା ମେସିନ୍ ସଜେଇ ନେବାଟା। ତ ଫେର୍ ଏଇଟା ଘରକେ ନେଇ ଆସ୍ଲି, ଆଉ ଫେର୍ ନେଇକରି ଫେର୍ ସଜେଇଛନ୍ ଜନେକେ କହେଲାକେ। ତ ଭଲସେ ତ ହେଲାନ, ଦେଖୁଁ କେନ୍ତା କେନ୍ତା ହେବା ଯେ। ଆଜି ତିନିଟା ଚାରିଟା ଖୋଲ୍ ଏଇଟା ସିଲେଇ ପକାମି ବଏଲେ ଯାକି ଜନା ପଡ଼ବା। ଆଉ ସତେ ମେସିନ୍ ନାଇଁ ଥିଲେ ନାଇଁ କେଁ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ବାର୍ ନ। ଇ ଲୋକ୍ ଥୋଡ଼ି ନା ବେଶୀ ନାଇଁ ସିଲାଲେ ବି ଇ ଲୋକଟା, ଇ ଲୋକ୍ ତ ସିଲେଇ ପାରବ। ତ ହେନ୍ତା କେତେଟି ମୋର୍ ବ୍ଲାଉଜ୍ ମାନେ ବି ରହିଯାଇଛେ, ଯେନ୍ଟା କି ମୁଇଁ ସିଲେଇ ନାଇଁ ପାରବା, କାଟି ବି ନାଇଁ ନ। ମୁଇଁ ତ ଆପଣମାନଙ୍କ ସାଙ୍ଗେ ସେୟାର କରିମି ବୋଲୁଥିଲି ସେଟା ଗାଉନ୍ରଟା, ବାକି ନାଇଁ ହେଲା। ଆଉ ନାନୀ ଘର ଗାଉନ୍କେ ମୁଇଁ ମୋର୍ ଭାଞ୍ଜି ଘରକେ ଦେଇଦେଲି, ସେଟା ସେମାନେ ସିଲେଇ କରି ପଠେଇ ବି ଦେଲେନ। ଆଉ ଯେତେବେଲେ ମୁଇଁ ଭିଡ଼ିଓ କରିଥିଲି ଗାଉନ୍ର, ସେତେବେଲେ, ହେତିବେଲେ ବି ମୁଇଁ ଆଉ ସିଲେଇ ନାଇଁ ପାରିଲିନ, ଯେନ୍ଟା କି ମୋର୍ ଦେଢ଼ଶୁର୍ ଖରାପ୍ ହେଇଯାଇଥିଲେ। ତ ହେତିବେଲେ ମୁଇଁ ବି ମୋର୍ ଭାଞ୍ଜି ଘରକେ ସେଟା ଦେଇ ପଠେଇଥିଲି। ଆଉ ଇହାଛିନି ତ ହେନ୍ତେ ଗାଉନ୍ କପଡ଼ା ନେନ, ତ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି ଯେତେବେଲେ ବି ହଉ। ମୋର୍ ଭିଡ଼ିଓଟା ଦେଖୁଥାଉନ୍ ଆଉ ମୋର୍ ଚ୍ୟାନେଲ୍ରେ ଟିକେ କଣ୍ଟିନ୍ୟୁ ଥାଉନ୍, ତ ଜାନିପାରବେ। ମୁଇଁ ଯେତେବେଲେ ହଉ ବି ଦେମି, କାଏଁଥିର୍ କି ମୁଇଁ ସବୁବେଲେ ନାନୀମାନଙ୍କର ଡ୍ରେସ୍ ମାନେ ସିଲଉଛେଁ, ତ କେତେବେଲେ ମୁଇଁ ଗାଉନ୍ରଟା ଦେମି, କୁର୍ତ୍ତୀର କଟିଂ ବି ଦେମି ଆଉ ଷ୍ଟିଚିଂ ବି ଦେମି, ତ ସେଟା ବି ଆପଣମାନେ ଦେଖିପାରିବେ। ତ ଦେଖିପାରିବେ। ବାକି କାଁ କର୍ମା କହ, ଯେତେବେଲେ ମୋର୍ ଟିକେ ଭ୍ୟୁଜ୍ ଥିଲା, ତାପରେ ଭିଡ଼ିଓ ଲୋକ୍ ଦେଖୁଥିଲେ, କହେଲା କି ମୋର୍ ମେସିନ୍ ଖରାପ୍ ହେଇଛେ ପରେ, ଏନ୍ତା ପୁରା ପରିସ୍ଥିତି ମାନେ ପଲେଇ ଆଉଛେ। ଏତେ ଦିନ ତ ଖରାପ୍ ନାଇଁ ହଉଥେଁ। ଦେଖୁନ୍, ଇହାଛିନିକା ଠିକ୍ ଟିକେ ଦେମି ଥୁଇମି ବଲବ କେନ୍ ଭିଡ଼ିଓଟେ କରି କରି ବଲେ ନିକେ ହେଟା ଖରାପ୍ ହଉଛେ। ତ ଦେଖୁନ୍, ସୂତା ବହୁତ୍ ଘେଜ୍ ଘେଜ୍ ହଉଛେ, ଯେନ୍ଟା କି ପୁରା ଗୁଛା ଗୁଛା ହେଇକରି ଆଉଛେ, ବିଲକୁଲ୍ ବି ଇଟା ନାଇଁ ହଉଥେଁ। ତ ଦୁଇଟା ସିଲାଲି ନ, ତିନ୍ ନମ୍ବରଟାକେ ମୁଇଁ ସିଲଉଛେଁ। ତ ଇଟା ପୁରା କଣ୍ଟିନ୍ୟୁ ସିଲାଲେ କି ହଉଛେ, ଯଦି ଟିକେ ଅଟକି ଦେବ ନିକେଁ, ତାପରେ ଇଟା ସୂତା ମାନେ ଗୁଛା ଗୁଛା ହେଇକରି ରହିଯାଉଛେ। ତ ହେଟା ଫିର୍ ମୁଇଁ ଖୁଲିକି ଟିକେ ଦେଖିଲି କେନ୍ତା ହେଇଛେ ବୋଲିକରି। ଆଉ ଥରେ କିଟା ଭଲ୍ ହେଲା, ତାପରେ ଗୁଟେ ଲାଇନ୍ ମାରଲାକେ। ତ ଏଟା ଦେଖୁନ୍, ସୋଲ୍ରେ ମୁଇଁ ଲଗେଇ ଦଉଛେଁ, ଯେନ୍ଟା କି ଧଲା ସ୍ପଞ୍ଜ ମାନେ କିନି। ତ ଏଟା ମାନେ ମଇଲା ହେଇଯାଉଛେ, ଛୁଆମାନେ ସବୁବେଲେ ମାଡ଼ି ଗୁଡ଼ି କରି ତାର୍ ମାନେ ମଇଲା ହେଇଯାଏସି। ତ ଏଟାକେ ମୁଇଁ ଛତ୍ ଉପରେ ସର୍ଫ ଦେଇକରି ଶୁଖେଇ ଦେଇଥିଲି, ପୁରା ପାଇପ୍ ଲଗେଇକରି ଧୁଇ ଧୁଆ ଦେଇକରି ନିକେ ପୁରା ଶୁଖେଇ ଦେଇଥିଲି। ଆଉ ଇହାଦେ ନାଇଁ କହନ, ଗୁରୁବାର୍ ଲାଗି ଯେନ୍ଟା ହଉଛେ ଯେ ହଇରାଣ ହେବାର୍କେ ହେଇଯାଉଛେ ପୁରା। ଘର୍ ଦୁଆର୍ ଧୁଅ ରେଥ, ଆଉ ଦିନ୍ ବି କମ୍ କିନି, ରନ୍ଧା ବଢ଼ା କରୁନ୍ କରୁନ୍ ପୁରା 2, 2:30, ଆଉ ଇ ଲୋକର୍ ଖାଉନ୍ ଖାଉନ୍ 3, 3:30 ବାଜି ଯାଉଛେ। ତ ଚାଲୁନ୍, ଆଉ ଏଇଟା ହଉଛି, ତ ଆମେ ଏଇଟା ଦେଖୁନ୍ ଆଇସିଛୁଁ ଲକ୍ଷ୍ମୀ ନାରାୟଣ ମନ୍ଦିର, ଯେନ୍ଟା କି ଗୁରୁବାର ଦିନର ଭିଡିଓ। ଆଉ ଘରେ ତ ମୁଇଁ ଭିଡିଓ ନାଇଁ କରି, ହେନ୍ତା ଆମେ ବି କିଛି ନାଇଁ କରି, ଅଲଗା ଥର ଯେନ୍ଟା ଟିକେ କରସୁଁ। ତ ଖାଲି ନ ମହାଲକ୍ଷ୍ମୀ ନ ବସେଇ ଦେଇଛୁଁ। ତ ଏଇଟା ଦେଖୁନ୍, ହନୁମାନ ମନ୍ଦିର ଏଇଟା ଆଲତି ହଉଛି। ତ ଏଠାନେ ଟିକେ ଆମେ ଏଇଟା ଠିଆ ହେଇଛୁଁ। ଗଲା ବର୍ଷ ନାଇକେ ନାଇଁ ଯାଇନ, ହେନ୍ତା କଦରି କଦରି କରି ନାଇଁ ଯାଇ ଦୁଇ ପାଲି, ଆଉ ଲାଷ୍ଟ ଆଡ଼େ ଦୁଇ ପାଲି ବୋଧେ ଆସଲି କେନ୍ସି। ତ ଏଇଟା ଦେଖୁନ୍, ପହେଲା ଆମେ ହନୁମାନ ମନ୍ଦିରକେ ଆଇଛୁଁ। ଆଉ ଏଠାନେ ଏଇଟା ଆଲତି ହଉଛେ। ତ ଇ ହନୁମାନ ମନ୍ଦିର ନିକେ ପୁରା ସରା ରାତ୍ ତାମାନେ ନିଆଁ ଲାଗିକରି ପୁରା ପୁଡ଼ି ଯାଇକରି କଲା ହେଇଯାଇଥିଲେ। ତ ଏଇଟା ନୂଆଟି ଫେର୍ ବନେଇଛନ୍ ହନୁମାନ ମନ୍ଦିର। ଆଉ ଏଇଟା ନୂଆ ବାବାଟେ ବି ଅଛନ୍ ଏଥର। ଅଲଗା ଥର ଇନ ଥିସନ୍ ଗୋଟେ ଲେଡିଜଟେ ଦେଉଥିସନ୍ ଭୋଗ ଭୁଗା, ବାକି ଏଥର ତ ଏଇଟା ଅଲଗାଟେ ମାନେ ବାବାଟେ ଅଛନ୍। ତ ଏମାନେ ଦଉଛନ୍। ଦେଖୁନ୍, ଆଉ ସବୁଆଡ଼େ ପୁରା ଅନ୍ଧାର ହେଇଛେ। ଆଉ ଏଠାନେ ବହୁତ ଟେ ଏନ୍ତା ଗୁରୁବାର ହେଲେ, ମଗଶିର ମାସର ଗୁରୁବାର ହେଲେ ନେଇକେ କି ବ୍ରତ ପଡଲେ ବହୁତ ଟେ ପୁରା ଭିଡ଼ ବି ହେସନ୍। ତ ଏଇଟା ଦେଖୁନ୍, ବଡ଼ ହନୁମାନଟେ ଅଛନ୍ ମୂର୍ତ୍ତିଟେ, ହେନେ ମୁଇଁ ଗୁଟେ ଦୀପ ଲଗାଲି ଆଉ ନାନୀ ଏଟା ଲଗଉଛନ୍ ଦୀପ। ତ ହେଟାନେ ଏଟା କିନ୍ଦରୁଛନ୍। ଯେନ୍ ଥଣ୍ଡା ହଉଛେ ଯେ ନାଇଁ କହନ, ଇହାଚିନିକା। ଆଉ ଏନ୍ତା ଗୁରୁବାର ମାସ ହେଲେ ଏକା ଥଣ୍ଡା ଜନା ପଡ଼୍ସି, କାଏଁଥିର୍ ଲାଗି ଉଠ୍ବ କିନି, ତ ହେଥିର୍ ଲାଗି। ଆଉ ବାକି ଦିନ ମାନକୁ ଯେତେ ବି ଥଣ୍ଡା ହଉ ନାଇଁ କେଁ, କିଛି ଜନା ନାଇଁ ପଡ଼େ। ତ ଏଇଟା ଦେଖୁନ୍, ଆମେ ଭଟାରେ ଠିଆ ହେଇଛୁଁ, ଆଉ ଇ ବାଟୁ କରି ଆମେ ଯିମୁ ଭିତରକେ। ତ ଏଇଟା ଦେଖୁନ୍, ପୁରା ଲକ୍ଷ୍ମୀ ନାରାୟଣ ମହାପ୍ରଭୁଙ୍କୁ ଆପଣମାନେ ବି ଦର୍ଶନ କରୁନ୍। ଏଇଟା ଦେଖୁନ୍, ଆଉ ଇହାଚିନି ଯେନ୍ ଏଇ ଛୁଇଁଟା ନିକେ ପୁରା ମାର୍ବଲ ହେଇଗଲାନ ସବୁଆଡ଼େ, ତଲ୍ ବାଗି ପୁରା ଫାଟିକରି ସିମେଣ୍ଟ ମାନେ ଖରାପ ହେଇଯାଇଥିଲା, ତାର ମାନେ ପଲସ୍ତର ମାନେ ଛାଡ଼ି ଯାଇଥିଲା, ବାକି ଇଥର ପୁରା ନିକେ ସୁନ୍ଦର କରିଛନ୍। ଆଉ ସମସ୍ତେ ଦୀପ ମାନେ ଜଲେଇକରି ପୁରା ଭାଉଁର ଭାଉଁର କରି କିନ୍ଦିରସନ୍। ସମସ୍ତେ କହୁଥିସନ୍ କି ଭଟାରେ ଲଗ ବୋଲିକରି। ହଁ। ତ ଭଟାରେ ଲଗ ବୋଲୁଥିସନ୍, ହେଲେ କିଏ ଆର୍ ଭଟାରେ ଲଗଉଛେ? ସମସ୍ତେ ନା ଧରିକରି ଯାଏସନ୍ ଆଉ କିନ୍ଦ୍ରି କରି ଭଟାରେ ରଖୁଛନ୍ କହ ତ। ବାକି ମୁଇଁ କାଁ କରସି କି ଭଟାରେ ନ ଥୁଇ ଦେସି, କାଏଁଥିର୍ ଲାଗି କି କେତେ ଲୋକର୍ ନିକେ ମୁଡ଼ର୍ ଇ ଚୁଟି ମାନେ ପୁଡ଼ି ଯାଏସି, ଶାଢ଼ୀ ମାନେ ପୁଡ଼ି ଯାଏସି, ତ ହେଥିର୍ ଲାଗି ସମସ୍ତେ ଥୁଡ଼ି ନା ଏନ୍ତା ସୁତି ଶାଢ଼ୀ ପିନ୍ଧିକିରି ସିଫନ୍ ଶାଢ଼ୀ ମାନେ ପିନ୍ଧିସନ୍, ତ ହେନ୍ତା କେତେ ଥର ହେଲାନ। ତ ହେଥିର୍ ଲାଗି ମତେ ବହୁତ ଡର୍ ଲାଗ୍ସି, ମୋର୍ ପଛଆଡ଼େ ଥିଲେ ବି ହଉ, ଆଉ ମୁଇଁ ବି ନିଜେ ନାଇଁ ଧରେ, ହେତ୍କି ରିସ୍କ କାଁ କରି ନେଇଯିବ। ସେମାନେ ତ କହୁଛନ୍ ବାରମ୍ବାର କି ଭଟାରେ ରଖ ବୋଲିକିରି। ତ ଦେଖୁନ୍, ଇଟା ଭଟାରେ ଆମେ ଲଗେଇ ଦେଇକିରି ତାପରେ ଭିତରକେ ଏଟା ଯାଇଥିଲୁଁ ଦେଖି ଆସ୍ଲାକେ ଲଗାଲୁଁ। ଆଉ ଏଠାନେ ଦେଖୁନ୍, ଲକ୍ଷ୍ମୀନାରାୟଣ ମନ୍ଦିରେ ଲେଖ୍ସନ୍ ସମସ୍ତେ କି ଇନେ ଯେତେ ବି ତାମାନେ ଭକ୍ତମାନଙ୍କର ପାଦ୍ ଚିହ୍ନ ପଡ଼ଲେ ନାଇଁ କେଁ, ତ ମୁକ୍ତି ପାଇବ ବୋଲିକିରି। ଆଉ ଏଠାନେ ସମସ୍ତେ ନିଜର୍ ସେନେ ନାଁ ଲେଖିକିରି ପରିବାର ନ ନାଁ ଲେଖ୍ତେ, ବାକି ହେନେ ମାଇକା ମହାପୁରୁଙ୍କର ନାଁ ଲେଖୁଛନ୍ ସମସ୍ତେ, ଯେନ୍ଟା କି ମାଡ଼ି ହଉଛେ, ହେଟା ଭଲ୍ ନାଇଁ। ତ ଏଇଟା ଦେଖୁନ୍, ଆମେ ଏନେ ଫଟୋ ଗୁଟେ ଯୋଡ଼ି ହେମୁ ବୋଲୁଥିଲୁ, ବାକି ପୁରା ଅନ୍ଧାର ଦିଶୁଛେ। ତ ଚାଲୁନ୍, ଆଜି ଭିଡିଓ ତ 7 ମିନିଟିଆଟା, ପୁରା ଛୋଟେ ଭିଡିଓ। ତ କେନ୍ତା ଲାଗଲା ଯେ ସିଓର ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ, ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆଉ ଇନେ ବହୁତ୍‌ଟେ ସାମାନ ବସିଛେ, ଯେନ୍ଟା କି 10 ଟଙ୍କିଆ ମାଲ୍ ମାନେ, ବହୁତ ହଲକା ପତଲାଟା। ତ ଦେଖସୁନ୍ ଟିକେ ଆମେ, ତାପରେ ଆମେ ଘରକେ ଯିମି। ତ ଏଇନା ରଖୁଛେଁ, ଦେଖମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।